ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆର୍ ଆମର୍ ତ ସକାଲେ ବି ଜଲ୍ଦି ହଉଛେ, କାରଣ ଆମେ ସକାଲୁ ମର୍ଣ୍ଣିଂ ୱାକ୍‌ରେ ଯାଏସୁଁ, ସେଥିର୍ ଲାଗି। ତ ଇନ କିନି ପହେଲା ଦୁଆର୍‌କେ ବନ୍ଧେଇ ଦେଲି, ତାର୍ ପରେ ପହେଲା ତ ଉଠିକରି ଦୁଆର୍ ହିଁ ବନ୍ଧାସି ସବୁଦିନ। ତାର୍ ପରେ ଯାଇକରି ଖୁରିନା ପତର୍ ମଞ୍ଜା ଘଷା କରସି। ସକାଲୁ ସକାଲୁ ଇଚ୍ଛା ନାଇଁ ଲାଗେ, ଫିର୍ ବି କରବାକେ ପଡ଼୍ସି ମତେ। ତ ଆପଣମାନେ ଭିଡ଼ିଓକେ ଦେଖୁଛନ୍ ବେଲେ, ଯେନ୍ ମାନେ ବି ପହେଲା କରି ଦେଖୁଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍‌କେ, ଆଉ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, କମେଣ୍ଟ ବଢ଼ିଆ ସା ପ୍ୟାରା ସା ଗୁଟେ କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି। ତ ମୁଇଁ ଯେନ୍ ଶାଢ଼ୀର ଭିଡ଼ିଓ ମାନେ ଦଉଛେଁ, ସେଟା ଆକ୍ଚୁଆଲି ପ୍ରମୋସନ୍ ଭିଡ଼ିଓ ଏ, ତ ସେଥିର୍ ଲାଗି ମତେ ପଇସା ମିଲ୍ସି। ତ ଖୁଲା ଖୁଲି କଥା ଏ, ଗୁଟେ ମାନେ 5000 ଭ୍ୟୁକେ ଏନ୍ତା 500 ଟଙ୍କା ହିସାବରେ ମିଲ୍ସି। ତ ଯେନ୍ ମାନେ ବି ପଚରୁଥିଲେ ଯେ ଯଦି ଶାଢ଼ୀ ଅର୍ଡ଼ର୍ କଲେ ଆମକେ ମିଲବା କେଁ ବୋଲିକରି, ତ ମୁଇଁ ଫୋନ୍ ନମ୍ବର୍ ଦେଇ ଦେଇଛେଁ, ଆପଣମାନେ କଥା ହେଇ ପକାବେ ଆରୁ ସ୍କ୍ରିନସଟ୍ ବି ନେଇକରି ପଠେଇ ପାରବେ। ତାର୍ ପରେ ଗଲା, ଯେନ୍ ଡିଷ୍ଟ୍ରିକ୍ଟରେ ଆମର୍ ଓଡ଼ିଶା ଭିତରେ କିନି ଯେନୁ ବି କହେଲେ ସେଟା ଆପଣମାନଙ୍କୁ ମିଲିଯିବା। ଆରୁ ଓଡ଼ିଶା ବାହାରେ ଲେକିନ୍ ପଇସା ଲାଗ୍ବା ବୋଲେ ତ ଡେଲିଭରି ଚାର୍ଜ ପଇସା ଲାଗ୍ବା। ତ ମୁଇଁ ବାଟେ ଦୁଆର୍ ବନ୍ଧୁଥିନି କେ ଦେବ୍ ଆଜି ଥିଲେ ଘରେ ନା, ଆରୁ ସେମାନେ କିନି ପାଇପ୍‌କେ ମାନେ ଯେନ୍ ଟାଙ୍କିର ଯେନ୍ ଇଟା ନାଇଁ କେଁ, ସେଟାକେ ହିଟେଇ ଦେଇଥିଲେ। ତ ମତେ ଆଜି ଯିବାର୍ ଥିଲା ମିଟିଂ ଗୁଟେ, ତ ସେଥିର୍ ଲାଗି କିନି ମୁଇଁ ତନ୍ଦ୍ରା ବନ୍ଦ ଏନ୍ତା ହଉଥିଲି ବେଲ୍‌କେ କିନି ମାନେ ସେଟାକେ ଖୁଲି ଦେଇଥିଲେ। ତ ମୁଇଁ କହେଲି ଯେ ତମେ ଯଦି ହିଟେଇଛ ବେଲ୍‌କେ ତମେ ହିଁ ସଫା କର ଆର୍ ତମେ ହିଁ ପାଏନ୍ ଛିନବ ଆର୍ ମତେ ପାଏନ୍ ଘିଚବାର୍ ଲାଗି ବି ଏଇ ଘିଚି ଦେବ ଗାଧବାର୍ ଲାଗି ବୋଲିକରି। ତ ସେତେବେଲ୍‌କେ କିନି ପାଏନ୍ ବି ଆସି ଯାଇଥିଲା ନା, ତ ଇମାନେ ଇଟା ସଫା କରୁଥିଲେ। ତ ମୁଇଁ କିନି ତାପରେ ପାଏନ୍ ଛିନଲି ଆର୍ ଗଧା ବୁଡ଼ା କନି। ଆଜି ମତେ କିନି ବହୁତ ମାନେ ଜଲ୍ଦି ତରାବୁରା ତରାବୁରା ଏନ୍ତା ବାହାରିବାକେ ପଡ଼ଲା, କାରଣ ସକାଲର୍ 7 ବଜାର ବସ୍‌ରେ ମତେ ଯିବାର୍ ଥିଲା। ତ ଆସ୍ଲା ବେଲେ ଚାଲି ଚାଲି ଆସ୍ମୁ, ଲେକିନ୍ ଗଲା ବେଲ୍‌କେ ବସ୍‌ରେ ଯିମୁ। ତ ହେଥିର୍ ଲାଗି ତ ଇନ କିନି ତାର୍ ପରେ ପାଏନ୍‌କେ ସିଆଡ଼କେ ସଫା କରିଦେନି, ସେନ ଟାଙ୍କିକେ ଚୁଟି ଦେଇକରି ପାଏନ୍ ଛିନଲି, ଇଆଡ଼େ ଛିନି ଛିନି କରି ଗାଧଲି। ଗାଧି ସାରଲା ପରେ କିନି ମୁଇଁ ଇନ ଆସ୍ନି ଏବେକା ରନ୍ଧା ଘରକେ, ଆର୍ ଶାଢ଼ୀ ପିନ୍ଧି କରି ଯିମି। ତ ହେଥିର୍ ଲାଗି ଶାଢ଼ୀକେ ପିନ୍ଧି ପକାନି ନା ଅଲରେଡ଼ି। ତ ଇଆଡ଼େ କିନି ଚାହା ଚୁହି ବନେଇ କରି ପିଇ ସାରିଥିଲେ ନା, ଖାଲି ମୋର୍ ଲାଗି ରଖା ହେଇଥିଲା, ଲେକିନ୍ ମୋର୍ ଲାଗି ବି କିନି ଯେତେ ରଖା ହେଇଥିଲା ଯେ ତିନ୍ ଚାର୍ ଲୋକକେ ଆରାମସେ ହେଇଯିବା। ତ ସେ ଚାହା ମୁଇଁ ବି ସବୁ ନାଇଁ ପିଇ ପାରନି ବଲ ତ, ସବୁ କାଣା ହେତ୍କି ଗୁରା ଥୋଡ଼ି ପିଇ ପାରମି କି, ସେଟା ବି ବିସ୍କୁଟ୍ ଆର୍ ଭୁଜା ସାଙ୍ଗେ। ହଁ, ଯଦି ଚୁଡ଼ା ହେଲେ କିନି ମୁଇଁ ଖାଇ ବି ଦେମି ହେତେ ଗୁରା ଚାହାକେ, ଚୁଡ଼ା ସାଙ୍ଗେ ଖାଇଦେମି, ଲେକିନ୍ ଭୁଜା ସାଙ୍ଗେ କିନି ହେତେ ଗୁରା ନାଇଁ ଖାଇପାରେ ମୁଇଁ, ହେତେ ଗୁରା ଚାହା ନାଇଁ ପିଇପାରେ। ତ ଇଟା ଦେବକେ କହେଲି, ଏତେ ଗୁରା ଚାହା କାଏଁ ଯେ ବନାଲା ବୋଲେ, ତମର୍ ପିଲା ବନେଇଛେ, ମୁଇଁ ନି ବନାବାର୍ ହେତ୍କି ଗୁରା ଚାହା ବୋଲୁଛନ୍ ସେଟା ଫେର୍। ତ ମୁଇଁ ତାପରେ ଆୟୁକେ ବେନି ଗିନାରେ ନାପି ନାପି କରି କରତୁ କିନି ବୋଲିକରି। ତ ମତେ କିନି ପତଞ୍ଜଲି ବିସ୍କୁଟ୍ ସୁଖା ସୁଖା ଖାଇଲେ ଭଲ୍ ଲାଗ୍ସି, ଲେକିନ୍ ଚାହାରେ ବୁଥି କରି ଖାଇଲେ କିନି ମତେ ଟିକେ ଭଲ୍ ନାଇଁ ଲାଗେ। ମତେ କିନି ସେ ବଟର୍ ବଟର୍ ଟାଇପ୍‌ର ସ୍ମେଲ୍ ଆସ୍ଲା, ତ ହେଥିର୍ ଲାଗି ମୁଇଁ ଦୁଇ ଚାରିଟା ଖାଇଲି, ତାପରେ ଚାହାକେ ପିଇଲି ଆର୍ ମୁଇଁ ବାହାରି ଗଲି। ତ ରେଡ଼ି ଆରୁ ଯିବାର୍ ଲାଗି, ଆରୁ ବାକି କାମ୍ ମୁଇଁ ବର୍ଗି ଦେଇଛେଁ, ଜାଣା ବି କାମ୍ ଅଛେ ବେଲକେ କରିଦେବ ବୋଲିକରି। ଏମାନେ ଆଜି ଘରେ ଅଛନ୍ କିନି, ହେଥିର୍ ଲାଗି ବଜାର୍ ନାଇଁ ଯିବାର୍। ତ କାଏଁ କାଜେ ନାଇଁ ଯିବାର୍ ଯେ ସେଟା ଫେର୍ ନାଇଁ ପଚରାବ, ମୁଇଁ ଆର୍ ନାଇଁ କହିପାରେ ନା। ତ ଚାଲନ୍ ଫିର୍ ମୁଇଁ ଆସ୍ଲା ପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି। ତ ଯାଏସିଁ ପହେଲା, ଟାଇମ୍ ହେଇଯାଇଥିବା ନା, ସେ ବାଟକେ ଫେର୍ ବସ୍ ଆସିଥିବା ନା। कोई तो बात है जी। ହଁ, ଜିନ୍ସ ଯେ, ହେଟା ଜିନ୍ସର ଟପ୍। ଆରୁ ପଖାଲ କରିଛେ କି ଭାତ୍? ପଖାଲ କରିଦେଲେ, ଭାତ କରିଦେଲେ। ଭଲ୍ କଲ, ଭାତ୍ ମୁଇଁ ନି ଖାଏଁ। ବାସି ଦେଲେ, ବାସି ଥିବା ତ। ଗାଇ ଦେଲେ କ୍ୟା ହବ? ଘରେ ବସେଇ ଦେଲେ ଗାଲି। ତ ଭୋରେ ଭୋର୍ ଫେର୍ ରୁକି ଦେଇଥି ତ ସେ ଥିର୍ କେ ହେତି ନା। ତ କେନ୍ ଖୁସି ତି ଚାଲିଛେ ଇଟା କପଡ଼ା ବଛା। ଯା ପିନ୍ଧ। ଇଟା ତୋର୍ ଦଦା ଘରଟା ପିନ୍ଧ। ଇଟା ଗୁଟେ ଦିନ ଖାଲି ପିନ୍ଧଛୁ, ରାଖୀ ବନ୍ଧନ ଦିନ ଇଟା ପିନ୍ଧ। ନାଇଁ, ଇଟା ଜୁନା ହଳଦୀ ହୁଦା ଲାଗେ। ଏଜ୍ କେନ୍ ଆସଲା ତତେ ହଳଦୀ ଲଗୁଛି କେନ୍? ଧର୍। ଇଟା ନାଇଁ ପିନ୍ଧ। ଇଟା ସେ ଦିନେ ପିନ୍ଧ। ଏଜ୍ ପିନ୍ଧ ନା ଗୋ ମା, ହେ ଧୋବଟା ତି ହଳଦୀ ଲାଗଲେ କେଁ ନେଇ ହିଏ, ଆରୁ ଇଥି ଲାଲ୍ ତି ଲାଗଲେ କେଁ ହେବା? ଇଟା ପିନ୍ଧ। ଇଟା କେ ମୁଇଁ ଇଟା ଦେସି। ପାରି ନି ହେଲା ତତେ, ପାରି ନି ହେଲା, ଜାନୁଛୁ। ଅତି, ଅତି ପୁରା ଅତି। ଧର୍, ହେଦେ ପ୍ୟାଣ୍ଟ ଧର୍। ତତେ ଆଜି ବଟାମି ଦେଖୁଥିବୁନୁ, ବଟାମି ଦେଖବୁ। ଦେଖବୁ ବଟାମି, ଯାହା ହେଇଯାଉ, ନାଇଲେ ଅଜୁର ବାପାର ଗାଡ଼ି ଦି ବସେଇ ଦେମି, ଦେଖବୁ। ଦେଖ ଖାଲି। ଧର, ଏଇଟା ଟିକେ ରଖିଦିଅ ବୁଆ, ମୋର ଗୋଡ଼ ଚଟକି ଯାଉଛି ବୁଆ। कोई तो बात है जी। ପିନ୍ଧ, ପିନ୍ଧ। ହେ ମା ପ୍ରଭୁ। ଦରମା ବି ନାଇଁ ହୁଏ ବଏଲା। ଆମେ ଖାଉଛୁଁ ଭୀମ ଲଡୁ ସାଙ୍ଗେ ଭୁଜା। ଭାତ ଖାଇବା ଟାଇମ୍ କି ଜାଣିଛ। ମକେ ତ ନାଇଁ ଦେବାରେ। କାଣା? ଆମେ କେନ୍ତା ବୋଲଛୁ? ମାମା ହେଇଗଲା। ବୁଆଗୋ, ଆଜ୍ ଯେନ୍ ଖରାକେ ଚାଲି ଆସିଛୁଁ, ମୋର୍ ମୁହୁଁର ହାଲତ ଦେଖିକରି ଜାନବ ଦେଖ। କଲା ଟିମଟିମ ହେଇଯାଇଛେ ମୁଇଁ। କେନ୍ତା ଲାଗିଛେ ଯେ ଆଜ୍ କହନି ନା। କେତେ କଲା ଦିଶୁଛି। କେ? क्या साबुन, आगे ମାଖ, ସାବୁନ ଲାଗି। ସେ ଏବେ ସେ ଗୁଲାପି ସାବୁନ ଆମ ବାପା ଆନିଦେଲାଟା ଲଗାଉଛି। ହେଥିଲାଗି 2 ଦିନ ହେଲା କରିଆ ଦିଶୁଛି। ନି ମାଖବାର୍ ସନ୍ତୁର। ହେଟା ମାଖୁଛେ ନମ୍ବର 1 କି ଗଡରେଜ କି କାଣା ଯିବା। ହେଁ? ନାଇଁ, ଭାତ ଖାଉଛନ୍। ଇଭିନିଂ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ। ଆଶା କରୁଛେ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ସୋ, ଆଜି ଫିର୍ ଗୋଟେ ନ୍ୟୁ ଫ୍ରେଶ୍ ଭ୍ଲଗ୍କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ସୋସିଆଲ ମିଡ଼ିଆ ଲାଇଫ୍ କିନି ପୁରା ଫେକ୍ ଲାଇଫ୍ ମତେ ଯେନ୍ତା ଲାଗ୍ସି। କାରଣ କିନି ଯେନ୍ଟା ଲୋକ୍ ଥିସନ୍ କିନି ସେଟା ଲୋକ୍ ନାଇଁ ଦିସନ୍, ଆର୍ ଯେନ୍ଟା ଲୋକ୍ ଦିସନ୍ କିନି ହେଟା ବିଲକୁଲ ସେଟା ସତ୍ ନାଇଁ ଥାଇ। ମୁହଁ ଦେଖଲା ମୋର୍। କେତେ ଡାର୍କ ସ୍ପଟ୍ ଅଛେ ଦେଖଲା। ତ ଏନୁ ଫେସ୍ରୁ ନେଇକ ସ୍ମାଇଲ୍ ତକ୍ କିନି ସବୁ କିଛି ଫେକ୍ ଥିସି। ଆଖିରେ କିନି ଯେତେ ଲୁହ ଥାଉ, ପୁଛି କରି କିନି ମୁହଁରେ ହସ୍ବାକେ ପଡ଼୍ସି, କାରଣ ଲୋକ୍ ସେଟା ହିଁ ଦେଖବାକେ ପସନ୍ଦ କରସନ୍। ତ ସେଥିର୍ଲାଗି ଲାଇଫ୍ରେ ଯେତେ ଟେନସନ୍ ଥାଉ, ଲୋକକେ ଇଟା ଜତାବାକେ ପଡ଼୍ସି, ଇଟା ବତାବାକେ ପଡ଼୍ସି, ଆମର୍ ଲାଇଫ୍ରେ ସବୁ ଠିକ୍ ଚାଲିଛେ। କାରଣ ସେଟା ଲୋକ୍ ସବୁ ସେଟା ହିଁ ଦେଖବାର୍ ଲାଗି ଚାହେଁସନ୍। ନିଜର୍ କଷ୍ଟ, ନିଜର୍ ତକଲିଫ୍ କିଏ ନାଇଁ ଶୁନେ। ଲୋକ୍ ମଜାକ୍ ଉଡ଼ାସନ୍। ତ ଲୋକକେ ସେଟା ହିଁ ଦେଖାବାକେ ପଡ଼୍ସି କି ସବୁ ଠିକ୍ ଅଛି। କିଏ କଲ୍ କରି କରି ପଚରି ଦେସି, ଠିକ୍ ଅଛି, କେନ୍ତା ଅଛୁ? ହଁ, ବସ୍ ଠିକ୍ ଚାଲିଛେ। ଚାଲିଛେ, ହେନ୍ତା ଜିଉଛୁଁ, ହେନ୍ତା ନିଶ୍ୱାସ ନଉଛୁଁ, ବସ୍ ଚାଲିଛେ। ନି, ଆମର୍ ଲାଇଫ୍ କିନି ଆମର୍ ହାତେ ନାଇଁ ଥାଏ। ମତେ କିନି ଦେବ୍ କହେସନ୍, ମତେ ନାଇଁ କହନ୍, ଲୋକ୍ ନିକେ କହେସନ୍, ଇଥି କେନ ପଏସା ଆଏସି, ପଏସା ଲୋକ୍ ଆସୁଥିଲେ ଲୋକ୍ ସଭେ ଭିଡ଼ିଓ ନାଇଁ ବନାତେ କେଁ ବୋଲି। ସଭେ ଭିଡ଼ିଓ ବନେଇ ପକାବେ, ଲେକିନ୍ ଇ ଯେନ୍ ପବ୍ଲିକ୍ କମାବାର୍ ଜିନିଷଟା, ଫଲୋଅର୍ସ କମାବାର୍ ଜିନିଷଟା, ଇଟା ସବକେ ନାଇଁ ମିଲେ। ଆର୍ ଲୋକ୍ କିନି ସବକେ ପସନ୍ଦ ନାଇଁ କରନ୍। ତ ମୁଇଁ ଲୋକକେ କାଣା କହେମି, ମୋର୍ ନିଜର୍ ହଜବେଣ୍ଡ ହିଁ ଯଦି ମୋର୍ ସପୋର୍ଟରେ କିଛି ପଦେ ନାଇଁ କହେଲେ, ତ ବସ୍ ଖାଲି ଏତ୍କି ବୁଝିଯିବେ ଯେ କିନି ଆଖିର୍ ପାଏନ୍କେ ପୁଛି କରି, ମୁଇଁ ହସି କରି ଏଥିର୍ଲାଗି ଭିଡ଼ିଓ ବନାସି ଯେ ଭେଲ୍ ମୋର୍ ଫ୍ୟୁଚର୍, ମୋର୍ ଛୁଆ ପିଲାର୍ ଫ୍ୟୁଚର୍ କିଛି ଚେଞ୍ଜ ହେବା। ଆରୁ ଏବେ ତ ସକ୍ସେସ୍ର ଆର୍ ଗୁଟେ ପାହା ଫେର୍ ଚଢ଼ିଛେ ମୁଇଁ। କାରଣ ଯେତେ ଦିନ୍ ତ ମତେ ଯେନ୍ ବଡ଼୍ ବଡ଼୍ କମ୍ପାନୀରୁ ବି ନା ଆସୁ, ବାକି ଛୋଟ୍ ମୋଟ୍ ଦୁକାନ୍ରୁ ତ ପ୍ରମୋସନ୍ ଭିଡ଼ିଓ ବନାବାର୍ ଲାଗି ଆସୁଛେ। ନିକା ଗୁଟେରୁ ହିଁ ଷ୍ଟାର୍ଟ କରସିଲୁ, ଜିରୋରୁ ହିଁ ଷ୍ଟାର୍ଟ କରସି। ତ ମୁଇଁ ସେମାନକେ କାଣା ବୁଝାମି ଆର୍ କାଣା କହେମି, ଯେନ୍ ମାନେ ତ ମତେ କହେସନ୍। ଇଆଡ଼େ ତ ମୋର୍ ଘରବାଲା ହିଁ ନାଇଁ ବୁଝବାର୍। ନିଜେ ନେଇ ମାନୁ ତ ପରାର୍ କିଏ ବି ନାଇଁ ମାନୁ, ଘରର୍ କିଏ ବି ନାଇଁ ମାନୁ ନି, ଲେକିନ୍ ସେମାନେ ଜାନିଛନ୍ ଯେ ମୋର୍ ଅର୍ନିଂ ହେସି ବୋଲିକରି। ଲେକିନ୍ ଫିର୍ ବି କେବେ ବିଶ୍ୱାସ ନାଇଁ କରନ୍, ଆର୍ ଲୋକ ସାମ୍ନାରେ କେବେ ମୋର୍ ତାରିଫ୍ କଲା ବାଇ କଥା ପଦେ କେତେବେଲେ ନାଇଁ କହନ୍। ଇ ଜିନିଷଟା ମତେ ଖରାପ୍ ଲାଗ୍ସି। ନାଇଁହେଲେ ମୁଇଁ ଆଖିର୍ ପାଏନ୍କେ ପୁଛି କରି ଆରାମସେ ମୁଇଁ ଶୁଇଥିତି, ଆରାମସେ ଖାଇତି, ନାଇଁ ବି ରାନ୍ଧଲେ କେନ୍ ଫରକ୍ ପଡୁଛି? ଫିର୍ ବି ମୁଇଁ ହସିକରି ଭିଡ଼ିଓ ଏଥିର୍ ଲାଗି ବନାସି। ନାଇଁ, ମତେ କାଏଁ ଯେ ଶକ୍ କହ? କିଏ ବୁଝାବା? ତ ମୋର କିଛି କଥା ଥିଲା, ଯେନ୍ଟା କି ସେୟାର କରିଦେନି। ଏବେକା ବସ୍ ଚାଲନ୍ ଭିଡ଼ିଓଟା ଷ୍ଟାର୍ଟ କର୍ମା, ନୂଆ ଗୁଟେ ଭିଡ଼ିଓ। ସାୟଦ୍ ହେତି ହିଁ କଣ୍ଟିନ୍ୟୁ କର୍ମି ମୁଇଁ, ପତା ନାଇଁ। ସକାଲେ ମୁଇଁ କେଡ଼େ ଟିକେ ଭିଡ଼ିଓ ବନେଇଛେଁ ଯେ ମନ୍ ଭଲ୍ ନାଇଁ ଲାଗ୍ଲା। ସବୁଦିନ ଗୁଟେ ଟପିକ୍ରେ ଚର୍ଚ୍ଚା କରୁଥିବ, ଡେଲି ଗୁଟେ କଥାରେ ଝଗଡ଼ା ହଉଥିବା, ମନ୍ ବହୁତ ଖଟା ହେଇଗଲା ମୋର୍ ଆଜି। କେନ୍ କଥା ଜାନିଛ? ଲୋକ ନିକେ କହେସନ୍ ଯେ ମୋର୍ ମେହେଜି ମୋର୍ ପଇସା ଉଡ଼ାସି। ନିଜର୍ ଆତ୍ମାକେ ଘାଏ ପଚରେ କରି ଦେଖତେ। ଲେକିନ୍ ଯେତେବେଲେ ଆବଶ୍ୟକ ପଡ଼ଲେ ମତେ ହିଁ କହେସନ୍, "ଝିଲି, ମୁଇଁ ଡୁବୁଛେଁ, ମତେ ବଚାଅ" ବୋଲିକରି। ଆଜି ତକ୍ ଯାହା ବି ତାକର୍ ଲାଗି କରିଛେଁ, ତାର୍ କିଛି ମୂଲ୍ୟ ନାଇଁ ନା। ତାକର୍ ନଜରରେ ତ ଏତେ ମୋର୍ ମୂଲ୍ୟ ନାଇଁ ନା। କେଜାନି, ଗୁଟେ ହିଁ ଶବ୍ଦ କହେସନ୍, ଯେନ୍ ଶବ୍ଦଟା ମତେ ବହୁତ ଘୃଣା ଲାଗ୍ସି। ଏଇଟା ମୋର୍ ଲାଷ୍ଟ ଥିଲା, ଆଜି ଇ ଭୁଲ୍ କେବେ ନାଇଁ କରେ। ମୁଇଁ ତ ଆଜ୍ ଖାଇବାର୍ ବି ନାଇଁ, ମତେ ବହୁତ ମନ୍ ଦୁଃଖ ଲାଗୁଥିଲା। ଆପଣମାନ ସାଙ୍ଗେ କଥା ହେଇଦେନି, ଟିକେ ମତେ ଭଲ୍ ଲାଗଲା। ଯାହା ବି ଯେ ଭାବୁ, ଲେକିନ୍ ମତେ ଭଲ୍ ଲାଗଲା, ମୁଇଁ ହସି କରି ଭିଡ଼ିଓ ଟିକେ କରିପାରମି। ସୋ, ଚାଲନ୍ ଫିର୍ ଷ୍ଟାର୍ଟ କର୍ମା। ଚାଲିଥାଉ ଯେନ୍ତା କାମ୍ ଚାଲିଛେ। ଆରୁ ସକାଲେ ଯେନ୍ ଖୁରି ଗିନା ଧୁଇଥିଲି କିନି, ରନ୍ଧା ବଢ଼ା ସେମାନେ କଲେ, ଭାଜି ଶାଗ୍ ଆର୍ ଭାତ୍ କରିଥିଲେ। ମୁଇଁ ନାଇଁ ଖାଇଲି ବଲ ତ, ମତେ ପଖାଲ୍ ଖାଇବାର୍ ଇଚ୍ଛା ଥିଲା, ଲେକିନ୍ ଭାତ୍ ରନ୍ଧା ହେଇଥିଲା ବେଲକେ ମତେ ଖାଇବାକେ ଇଚ୍ଛା ନାଇଁ ଲାଗଲା। ଛୋଟ୍ ଛୁଆ ହେଲେ ସିନା ମତେ ପିଟି ପିଟି ଖୁଆଲେ ମୁଇଁ ଦୁଇ ଗରସା ଖାଇ ପକାତିନି, ଲେକିନ୍ ମତେ ଭଲ୍ ନାଇଁ ଲାଗଲା ବେଲକେ କିନି ମୁଇଁ ନାଇଁ ଖାଇଲି। ତ ମତେ ଭୋକ୍ ଲାଗୁଥିଲା, ଭୋକ୍ ଭୋକ୍ ଲାଗୁଥିଲା, ଲେକିନ୍ ଘରେ ଖାଇବାର୍ ଲାଗି ହେନ୍ତା କିଛି ବି ନାଇଁ ଥିଲା, ଖାଲି ବସ୍ ଭୁଜା ଦୁରା ଅଛେ, ତ ଭୁଜା ଖାଇବାକେ ବି ମତେ ମନ୍ ନାଇଁ ଲାଗଲା। ମୋର୍ ମନ୍ ଗୁଟେ ଡିଫରେଣ୍ଟ ଟାଇପ୍ର ହେଇଯାଇଛେ ଆଜକାଲ୍, ଜାନିଛ ତ, ଜାଣା ବି ମନ୍ ଲାଗଲେ ସେଟା ନାଇଁ, କାଣା ବି ମନ୍ ନାଇଁ ଲାଗବାର୍, ଏନ୍ତା ଟାଇପ୍ର ପୁରା। ତ ଆର୍ ଏତେ ସବୁ ଟେନସନ୍ ଭିତରେ କାଣା ଆସୁନ୍ ଧାପକେ ଗୁଟେ ଟେନସନ୍ ଦେସନ୍। ଯେତେବେଲେ ବି ମୁଇଁ ଆସ୍ମି ବାହାରୁ, ବାହାରକେ ଯିମି, ସେତେବେଲେ ପହେଲା ଗୁଟେ ଟେନସନ୍ ଦଉଥିସନ୍ ସବୁବେଲକେ ଗୁଟେ, ଜାନିଛ। ଟାଇମ୍ ଟେବୁଲ୍ କିଛି ନାଇଁ ଦେଖନ୍ କି ଏବେ ଆଇଛେ, ଖା ପିଆ କରିସାରୁ, ଏନ୍ତା ନାଇଁ, ସବୁବେଲକେ ଗୁଟେ ଟେନସନ୍ ଦଉଥିସନ୍। ତ ହେଥିର୍ଲାଗି ମତେ ମନ୍ ନାଇଁ ଲାଗଲା, ତ ମୁଇଁ ଭାତ୍ ନାଇଁ ଖାଇଲି ବଲ ତ, ତ ମତେ ଭୋକ୍ ଭୋକ୍ ଲାଗୁଥିଲା, ତ ଲେମ୍ବୁ ପାନି ଟିକେ ବନାଲି, ଆରୁ ଏନ୍ତା ମାନେ ପିଇଲି ବଲ ତ, ଆର୍ ଭାଜି ଶାଗ୍ ବି ନାଇଁ ଖାଇଲି କି ଭାତ୍ ବି ନାଇଁ ଖାଇଲି, ପଖାଲ୍ ନାଇଁ କରିଥି ତ କାଏଁ ବଇନି ଯେ ସୁରେ ସୁରେ ଗାଏଲ୍ ଦେନି ବଏଲେ। ତ ଆମେ କିନି ଆଏଜ୍ କିନି ଚାଲି ଚାଲି ଆସ୍ନୁ, ଏତେ କମେଡି କରି କରି ଆସ୍ନୁ, କିଛି ଦୁଃଖର୍ ସୁଖର୍ କହେନୁ, କିଛି ହସି ମଜାକ୍ ହେଲୁ, ବହୁତ ଭଲ୍ ଲାଗଲା ଜାନିଛ। ତ ବସ୍ ସେଟା। ଆରୁ ତ ଇନ ମୁଇଁ ସବୁ ପୁଛା ପୁଛି ଟିକେ କରିଦେଲି, ତାପରେ ଲେମ୍ବୁ ପାଏନ୍ ବନାମି। ମାନେ ଫ୍ରିଜରେ, ମୁଇଁ ତ ଫ୍ରିଜ୍ ପାଏନ୍ ନାଇଁ ପିଏ ବଲେ ଫ୍ରିଜ୍ ନାଇଁ ଭରେ ବଲ ତ, ବାକି ମାନେ ଫ୍ରିଜରେ ଭରସନ୍, ଫ୍ରିଜ୍ ପାଏନ୍ ପିସନ୍ ଯେ ମୁଇଁ ଭିଡ଼ିଓ ବନାସି ଜାନିଛ। କାଏଁ କରବ କହ, ଇଟା ତ ଆମର୍ କାମ୍ ଏ, ଯଦି କାମ୍ ନାଇଁ କର୍ମୁ, କର୍ମ ନାଇଁ କର୍ମୁ ବେଲେ ଖାଏମୁ କାଣା କି, ହେନ୍ତା ବାଗି ଲାଗ୍ସି। ତ ଦିନ୍କ ଦୁଇଟା ଲେଖା ତ ଭିଡ଼ିଓ ଜାନିଛନ୍ ମୁଇଁ ବନାସି ଏକା ଯେନ୍ତା କରିକିନା ବି। ତ ଯେନ୍ ମାନକେ ବି କିଛି ଯଦି ହେନ୍ତା ପ୍ରମୋସନ୍ ଭିଡ଼ିଓ କିଛି ବି ବନାବାର୍ ଥିବା ବେଲେ ମତେ କିନି ମେଲ୍ କରବେ। ମୋର୍ ଯେନ୍ ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍ର ଇନ କିନି ମେଲ୍ ଆଇଡି ମୁଇଁ ଦେଇଛେଁ, ତ ସେନ ଯାଇକରି ମତେ ମେଲ୍ କରବେ। ତ ଆପଣମାନଙ୍କର ମାନେ ଯାହା ବି ଆପଣମାନଙ୍କର କିଛି ବି ଥିବା କାମ୍ ବେଲେ କିନି ମେଲ୍ କରିପାରବେ। ଆରୁ ହ୍ୱାଟ୍ସଅପ୍ ନମ୍ବର ତ ମୁଇଁ ନାଇଁ ଦେବାର୍, ହ୍ୱାଟ୍ସଅପ୍ ନମ୍ବର ଯଦି ଦେମି ବେଲେ ଫେର୍ ବହୁତ ସାରା ହ୍ୱାଟ୍ସଅପ୍ରେ ମେସେଜ୍ କଲ୍ ଜାନୁଛନ୍ ତ, ତ ହେଥିର୍ ଲାଗି ଏଖା ମୁଇଁ ନାଇଁ ଦେବାର୍। ବସ୍ ମେଲ୍ ଆଇଡି ଅଛି ମୋର୍, ଆରୁ ଯାଇକରି ମୋର୍ ଏବାଉଟ୍ରେ ଯାଇକରି ଦେଖିବେ, ମେଲ୍ କରବେ ମତେ। କିଛି ବି ଯଦି ହେନ୍ତା କିଛି କାମ୍ ଥିବା, କିଛି ପ୍ରମୋସନ୍ ଭିଡ଼ିଓ ବନାବାର୍ ଥିବା ବେଲେ ମତେ ଜରୁର୍ ସେ କହେବେ। ତ ଇନ ଲେମ୍ବୁ ପାଏନ୍ ଏକ୍ଚୁଆଲି କିନି ଦେହକେ ମତେ ଥଣ୍ଡା ଲାଗଲା ଯେତେବେଲେ ମୁଇଁ ପିଇଲି, ଆର୍ ମତେ ଭଲ୍ ବି ଲାଗଲା, କାରଣ ଆଏଜ୍ କିନି ପୁରା ମୁଡ୍ ଗରମ୍ ହେଇଯାଇଥିଲା, ଜାନିଛ, ଖରାରେ ଆସି ଆସି କରି ଯେନ୍ତା ଲାଗିଛେ ଆଏଜ୍, ଆରୁ ଯେନ୍ ବତରେ ଚାଲି ଆଇଛୁଁ, ସେଟା ତ ଆର୍ ମୁଇଁ ତ କିରିୟା ଖାଇ ଦେଇଛେଁ ରେ ବୁଆ, ଆଏଜ୍ ଠାନୁ ଆର୍ ମୁଇଁ କେବେ ବି ଚାଲି ଚାଲି ନି ଆସେଁ। ପୁରା ମତେ ଏନ୍ତା ଲାଗୁଛେ ଯେ ନାଇଁ କେଁ କହ ନାଇଁ ନା। ତ ଆମର୍ ରନ୍ଧାଘର ଏରିଆ କେନ୍ତା ଦିଶୁଛେ ଜରୁର୍ ସେ କହେବେ। ମତେ ଦେଖଲେ କିନି କିଛି ତ ଖୁସ୍ ଲାଗୁଛେ ମନ୍ ଭିତରୁ ଯେ କେନ୍ତା ଥିଲା ଘର୍, ମୁଇଁ କେନ୍ତା ବନେଇଛେଁ ବାଗି ଲାଗୁଛେ, ଜାନିଛ। ଆପଣମାନେ ମୋର୍ ସବୁ ଜର୍ଣ୍ଣି ଦେଖିଛନ୍, ମୁଇଁ କେନ୍ନୁ କେନ୍ ଜାଗା ତକ୍ ଉଠିଛେଁ ସବୁ ଆପଣମାନେ ଦେଖିଛନ୍। ହେଟା ଅଲଗା କଥା ଯେ ମୋର୍ ପରିଶ୍ରମର କିଛି ମୂଲ୍ୟ କାହାର୍ ପାଖେ ନାଇଁ ନା। ତ ଇନ କିନି ଅଂଶୀକେ ବି ପାଏନ୍ ଟିକେ ଦେଇଦେଲି, ତାପରେ ମୁଇଁ ବି ଲେମ୍ବୁ ପାଏନ୍ ପିଇଲି। ତାପରେ ରନ୍ଧା ବଢ଼ା କରମି ବଲ ତ ଭାତ୍ ତୁନ୍ କାଣା ରନ୍ଧା ବଢ଼ା ଆରୁ। ତ ମୁଇଁ କିନି ଯେତେବେଲେ ଲେମ୍ବୁ ପାଏନ୍ ପିଇନି କିନି, ତାରପରେ ମୁଇଁ ଭାତ୍ ଦୁରା ରାନ୍ଧି ପକାଲି ତୁରନ୍ତ କେ। ଆର୍ ଇନ କିନି ଆନିକରି ଆସିଥିଲେ ଚିକେନ୍, ତ କହିକରି ଯାଇଥିଲେ ଚିକେନ୍ ଆନମି ବୋଲିକରି ବଲ ତ, ହେଥିର୍ ଲାଗି ମୁଇଁ ତୁନ୍ ରାନ୍ଧି ନାଇଁ ଥିଲି। ତ ଲେଗ୍ ପିସ୍ ଦୁଇଟା ଆନିଛନ୍। ସବୁଦିନ ସବୁଦିନ ଆମର୍ ଘରେ ପ୍ରାୟ ଚିକେନ୍ ହେସି ଜାନିଛ। ତ ଏଟା କିନି ଧୁଇ ଦେଇଥିଲେ ନା ଅଲରେଡ଼ି ବଲ ତ, ବାକି ମୁଇଁ ନାଇଁ ଜାନେ ଯେ ସତେ ଧୁଇଛନ୍ କି ମିଛେ ଧୁଇଛନ୍ ଯେ, ବାକି ମୁଇଁ ଧୁଇ ଦେଇଛେଁ ବୋଲିଥିଲେ। ଆର୍ ସେ ବାକେଟ୍ ଯେନ୍ ଟବ୍‌ରେ ନାଇଁ କେଁ, ଟବ୍‌ରେ ପାଏନ୍ ବି ଥିଲା, ସେନ ଧୁଆ ହେଇଥିଲା ବୋଲିକରି। ତ ଇନ ତାପରେ ଆଜି କିନି ପାତଲ୍ ଘଣ୍ଟା ନାଇଁ ଥିଲା, ତ ମୁଇଁ କାଣା କନି, ଯେତେବେଲେ ଲେଗ୍ ପିସ୍‌କେ କାଢ଼ିଦେଲି, ଆର୍ ସେନ ଲେମ୍ବୁ ଟିକେ କିନି ଚିପି ଦେଲି। ଆରୁ ଲେଗ୍ ପିସ୍‌କେ କିନି ଭାଜ୍‌ବ ବେଲେ ବହୁତ ଟାଇମ୍ ଲାଗ୍ସି ଜାନିଛ। ତ ହେଥିର୍ ଲାଗି କିନି ମୁଇଁ ତେଲ୍‌ରେ ପହେଲା ଟିକେ ଭାଜିଦେଲି, ଆରୁ ବହୁତ ବଡ଼୍ ବଡ଼୍ ପିସ୍ କିନି। ମୋର୍ ଆୟୁ ଅଂଶିଆ ଯେନ୍ତା କରସନ୍ ଯେ କିନି ମାଂସ ବି ହେଇ ଟେଷ୍ଟ ଲାଗ୍ସି ଆର୍ ଲେଗ୍ ପିସ୍ ବି ହେଇ ଟେଷ୍ଟ ଲାଗ୍ସି, ବାକି ମାଂସ ପିସ୍ ପିସ୍ କରି ଯେନ୍ କଟା ହେଇଥିସି ହେଟା ବେଶୀ ଟେଷ୍ଟ ଲାଗ୍ସି ମୋର୍ ହିସାବରେ ବଲ ତ। ତ ଲେଗ୍ ପିସ୍ ଲେଗ୍ ପିସ୍ କରସନ୍ ଯେ ଦୁଇ ଲୋକ ଲାଗି ଫେର୍ ଦୁଇଟା ଲେଗ୍ ପିସ୍ ଅନା ହେଇଛେ। ମୁଇଁ ଖାଲି କଲଜା ଟିକେ ଆର୍ ଦେ ବାକି ଯାହା ବଚଲାଟା। ତ ହେନ୍ତା କିଛି ହେସି। ଆରୁ ଇନ କିନି ରନ୍ଧା ବଢ଼ା ସରିଗଲା, ଦେଖନ୍ ପୁରା ଝୋଲ୍ ଅଣ୍ଟିଗଲା ଆରୁ ସରଲା ରନ୍ଧା ବଢ଼ା। ଏବେକା ଆମେ ଖାଏମୁ। ତ କାହା କାହାକେ ବି ଖାଇବାର୍ ଅଛି ତ ଆସନ୍, ଆମେ ସମସ୍ତେ ମିଶିକରି ଖାଏମା। ଭିଡ଼ିଓଟାକେ ଇନ ଏଣ୍ଡ କରୁଛେଁ। ଆଶା ଯେ ଆପଣମାନଙ୍କୁ ଛୋଟିଆଟା ଭ୍ଲଗ୍ ଭିଡ଼ିଓଟେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଆଉ ଏନ୍ତା ହିଁ ଭଲ୍ ପାଇବା ଦଉଥିବେ। Thank you so much ସମସ୍ତଙ୍କେ, thank you.